ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ବ୍ଲକ ରାଣୀପାଲି ଗାଁରେ ବରୁଣ କୁମ୍ଭାରକର ପୈତୃକ ଜମି ବିବାଦକେ ନେଇକରି ଉପଜିଲ୍ଲାପାଲକୁ ଲିଖିତ ଭାବେ ଜନେଇଥିଲେ ଭିଲ୍ ଏତେ ଦିନ ତକ୍ କେନ୍ସି ନ୍ୟାୟ ନାଇଁ ପାଇପାରି। ଏଚ୍କେ ପ୍ରାୟ ଏକ ବଛର ହେଲା ଏଟା ନେଇକରି ତହସିଲ କାର୍ଯ୍ୟାଳୟ, ଥାନାର ଦ୍ୱାରସ୍ଥ ହେଇଥିଲେ ଭିଲ୍ ନ୍ୟାୟ ପାଇବାର୍ନୁ ବଞ୍ଚିତ ଅଛନ୍। ଏଟା ନେଇକରି ବାରମ୍ବାର ଅଭିଯୋଗ କଲା ପରେ ଭିଲ୍ କେହି ନାଇଁ ଶୁଣୁଥିବାର୍ନୁ ବାଧ୍ୟ ହେଇକରି ବୀରମହାରାଜପୁର ଉପଜିଲ୍ଲାପାଲକର କାର୍ଯ୍ୟାଳୟ ଆଘେ ପରିବାରର ସଭେ ଧାରଣା ଦେଇଛନ୍। ନ୍ୟାୟ ନାଇଁ ମିଲବାର୍ ତକ୍ ଧାରଣାନୁ ନାଇଁ ଉଠନ୍ ବୋଲିକରି ଅଭିଯୋଗ କରିଛନ୍ ପରିବାର ଲୁକେ। ଆଜି ଆମେ କୁସୁମୁଲି ପଞ୍ଚାୟତର ରାଣୀପାଲି ଘର, ଆମର୍ ଡିହବାରି ଜବରଦଖଲ କରିକିରି ସେନୁ ଆମକୁ ତଡ଼ି ଦେଇଛନ୍। ସେଥିଲାଗି ଆମେ ଜଣେଇଛୁଁ, ବର୍ଷେ ହେଲାନ ଆମକୁ ଆପଣ କିଛି ରାସ୍ତା ଦେବାର୍ ନାଇଁ କି ରାୟ ଦେବାର୍ ନାଇଁ କି ସେଥିର୍ ବିଚାର୍ କରବାର୍ ନାଇଁ। ବହୁତ ହଇରାଣ ହେଇଗଲୁନ ଆଜ୍ଞା। ବର୍ଷ ସାରା ଆଜା ଆଜା କରିକରି ଖାଲି ତାରିଖ ଦଉଛନ୍, କେସ୍ କିଛି ଆମକୁ ଫାଇନାଲ୍ ଦେବାର୍ ନାଇଁ। ସେଥିଲାଗି ବହୁତ ହଇରାଣ ହେଇଗଲୁନ ଆଜ୍ଞା ଆମେ। ସାର୍, ସେଟା ଘର ବାରିଟା, ସେଟା ବାକି ଗଜରା କୁମ୍ଭାର ନାଁରେ ଅଛେ ସବୁ ପଟ୍ଟା ପାର୍ଚା। ଚତୁର୍ଥ ପଞ୍ଚମ ବନବସରୁ ଆମେ ମାଲଗୁଜାରୀ ବୁଝଉଛୁଁ, ସବୁ ପଟ୍ଟା ପାର୍ଚା ସବୁ ଅଛେ ଆମର୍। ସେତ୍କିରେ ବି ଆମେ ହଇରାଣ ହଉଛୁଁ। ସେଥିଲାଗି ଆମେ ଆପଣଙ୍କୁ ଅଭିଯୋଗ କଲୁ, ଆମର୍ କଥା ସେମାନେ ନ୍ୟାୟ ଦେଲେ ନାହିଁ। ହଁ, ସେନୁ ତଡ଼ିଛନ୍ ଆମକୁ ରମେଶ ମହାନନ୍ଦ ଆର୍ ସୁରେଶ ଜଗଦଲା। ସାର୍, ଇଟା ବର୍ଷ ସାରା ହେଇଗଲାନ, କେସ୍ ହେଲାନ। ଆର୍ ତ ଟିକେ ହେନ୍ତେ ହୋ ହଲ୍ଲା କରି ଝାମେଲା ଝାଟି ଟିକେ କୁହାବୋଲା ହଉଥିଲୁ, ସେଥୁ ସଂଶୋଧନ ହେଇ ନାଇଁ ପାରଲା। ତାମାନେ ଆମର୍ ଗାଁ ଲୋକ ବି କେହି ନ୍ୟାୟରେ ସେଟା ଆମକୁ ଯୋଗାଯୋଗ କଲେ ନାଇଁ। ସେଥିର୍ଲାଗି ଆମେ ଥାନା କୋର୍ଟ ଆଶ୍ରୟ ନେଲୁ, ସେଥିର୍ଲାଗି ଆପଣଙ୍କୁ ଇନେ ଅଭିଯୋଗ କଲୁ। ଆପଣ ବି ଆମର ଅଭିଯୋଗ ଶୁନଲେ ନାଇଁ। ବର୍ଷେ ହେଲା ହଇରାଣ ହେଇଗଲୁନୁ, କିଛି ଆମକୁ ନ୍ୟାୟ ମିଲଲା ନାଇଁ।